ଜବ୍ କାର୍ଡରେ ଗୁଟେ ଏଥର ନୂଆ ସୁବିଧାଟେ ଆସିଛେ। ଏବେ ଆପଣଙ୍କର ପୁରା ଟେନସନ୍ ଗଲା ଆଜ୍ଞା। କେନ୍ତା ଟେନସନ୍ ଗଲା ବଏଲେ ଦେଖନ୍, ଆମେ GRS ଆଜ୍ଞା ପାଖକେ ଯାଉଛୁଁ, ଗାଁର ମେଟ୍ ମାନଙ୍କର ପାଖକେ ଯାଉଛୁଁ, ଯେନ୍ଟା କି ଗାଁ ସାଥୀ ବୋଲି କହେସୁଁ, ତାଙ୍କର ପାଖକେ ଯିବାକେ ନାଇଁ ପଡ଼େ ଆଜ୍ଞା। ଆପଣ ଘରେ ବସିକରି ଆପଣଙ୍କର ନିଜରଟା ଚେକ୍ କରିପାରବେ। ତାର୍ ସଙ୍ଗେ ପଡ଼ା ପାଟକିଟା କାର୍ ଜବ୍ କାର୍ଡରେ କେତେ ଟଙ୍କା ପଡ଼ିଛେ, ଆପଣ GRS ପାଖକେ ବି ଯିବାର୍ ନାଇଁ ପଡ଼େ କି ବ୍ୟାଙ୍କକେ ଯିବାକେ ନାଇଁ ପଡ଼େ। ହେନ୍ତା ନୂଆ ସିଷ୍ଟମଟେ ସେଣ୍ଟ୍ରାଲ ଗଭର୍ନମେଣ୍ଟ ଆନିଛନ୍, ଯେନ୍ଟା କି ଆପଣମାନେ ନିଜର ମୋବାଇଲରେ ହିଁ ସବୁ କିଛି ଶିଖିପାରବେ, ଜାଣିପାରବେ, ଆପଣଙ୍କର କାମରେ ଆସବା। ଆର୍ କାମରେ ତ ଆସବା, ସେଥିଲାଗି ପରେ ଭିଡ଼ିଓ ଦେଖୁଛନ୍ ଆଜ୍ଞା। ପହେଲା କରି ଦେଖୁଛନ୍ ବୋଇଲେ ଟିକେ ସବସ୍କ୍ରାଇବ୍ କରନ୍ ଆର୍ ଲାଇକ୍ ଲୁଗା ଟିକେ ମାର ହୋ, ହାଟାର୍ ମୁଇଁ ଆର୍ କହିବି ତାଲକେ, ଘରର କଥା କାର ଏନେ ତେନେ ନେସନ୍ ତାଲକେ। ଠିକ୍ ଅଛେ, ସେଥିଲାଗି ଆପଣମାନେ ଟିକେ ଧୈର୍ଯ୍ୟ ଧରିକି ଦେଖନ୍, ଗୁଟେ ଜିନିଷ୍ ଶିଖନ୍, ତାପରେ ଆପଣ ପଡ଼ା ପାଟକିର ଯେତିକି ଲୋକ୍ ନାଇଁ ଅଛନ୍ କେଁ, ସମସ୍ତଙ୍କର ଆପଣମାନେ ଶିଖେଇ ପାରବେ। ଆରାମସେ କହିଦେବେ, "ବାବୁରେ, ତୋର ଇ ବ୍ୟାଙ୍କନେ ପଇସା ପଡ଼ିଛେ, ସେ ବ୍ୟାଙ୍କରେ ପଇସା ପଡ଼ିଛେ" ବୋଲିକରି ସବୁ ଡିଟେଲ୍ ମୁଇଁ ଆପଣଙ୍କୁ ଶିଖାବି। ନୂଆ ଆପ୍ ପରେ ଆସିଛେ ଆଜ୍ଞା। ଆପଣଙ୍କର ଭରସାମନ୍ଦ ୟୁଟ୍ୟୁବ୍ ଚ୍ୟାନେଲ୍ ଟେକ୍ନିକାଲ୍ ସୂର୍ଯ୍ୟ 01, ଆପଣମାନେ ନିହାତି ଜାଣିଛନ୍ ଆଜ୍ଞା। ଆଉ ଫେସବୁକ୍ରେ ଦେଖୁଛନ୍ ବୋଲେ ମୁଇଁ ଆର୍ କହିବି ତାଲକେ, ଫଲୋ ଫୁଲା ଟିକେ ମାର ହୋ। ଆସନ୍, ଏବେ ମେନ୍ ଟପିକ୍ ଉପରେ ଆମେ ଆଲୋଚନା କର୍ମା, କେନ୍ତା କରି ଆପଣମାନେ ଆପ୍ଟା ୟୁଜ୍ କରବେ। ପହଲା ତ କାଏଁ କରବେ ଦେଖନ୍, ଆପଣଙ୍କର ମୋବାଇଲକେ ଓପନ୍ କରବେ। ଟିକେ ଧ୍ୟାନ ଦେଇକରି ଦେଖୁଥାନ୍, ପୁରା ବଢ଼ିଆ ଏକଦମ ସହଜରେ ମୁଇଁ ବତେଇଦେବି ଆପଣକେ, ପୁରା ବଢ଼ିଆ ତରିକାରେ ଜାଣିପାରବେ। ଦେଖୁଛନ୍, ମୋର୍ ମୋବାଇଲକେ ମୋର୍ ଜେରକ୍ସ ମସିନ୍ର ଉପରେ ରଖିଛେଁ, ଯେନ୍ଟା କି ଆପଣମାନକେ ଜାଣବାର୍ ଲାଗି ସୁବିଧା ହେବା ବୋଲିକରି। ତ ଆପଣ ଜେରକ୍ସ ମସିନ୍ର ସାମନେ ରଖିଦେଇଛେଁ, ସେ ଯାହା ବି ହଉ। ଏବେ ଆସନ୍, କାଏଁ କରବେ, ଇ ପ୍ଲେ ଷ୍ଟୋରରେ ଆପଣମାନେ ସିଲେକ୍ଟ କରବେ। ଇ ପ୍ଲେ ଷ୍ଟୋରରେ ସିଲେକ୍ଟ କରବେ। ଏନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲରେ ଏଇ ଭଳିଆ ପଲେଇ ଆସବା, ଯେନ୍ଟା କି ଆପଣ କାଏଁ କରବେ, ଟ୍ରାଏ ଏଗେନ୍ ଆପ୍ ମାରୁଛେ, ଇନେ ସର୍ଚ୍ଚ କରବେ। ଇନେ ଯେନ୍ଟା ସର୍ଚ୍ଚ ଅପସନ୍ ଦେଇଛେ, ସର୍ଚ୍ଚ ଅପସନ୍ରେ ଆପଣକେ ଲେଖିକି ସର୍ଚ୍ଚ କରା ପଡ଼ବା, ଯେନ୍ଟା କି ଆପଣକେ କାଣା ଲେଖବେ ଦେଖନ୍, ଆପଣ ଦେଖବାର୍ ଲାଗି ଜୁମ୍ ପାଖନ୍ କରିଦଉଛେଁ। ଜନ୍ ମନରେଗା ଆପ୍, ମନେ ରଖନ୍ ଆଜ୍ଞା, କାଣା ଲେଖା ହେଇଛେ? ଜନ୍ ମନରେଗା ଆପ୍। ମନେ ରଖନ୍, ଆପଣ ଆଉ ଥରେ ଶୁଣନ୍, ଜନ୍ ମନରେଗା ଆପ୍ ଲେଖା ହେଇଛେ। ଇ ଭଳିଆ ଲେଖିକରି ଆପଣମାନେ ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ଆପଣଙ୍କର ମୋବାଇଲରେ ଇ ଭଳିଆ କିନ୍ଦ୍ରବା। କିନ୍ଦ୍ରି ସାରିଲା ପରେ ଦେଖନ୍, ଇନେ ଗୋଟେ ଲେଖା ହଉଛେ ଜନ୍ ମନରେଗା ବୋଲି ଲେଖା ହେଇଛେ ଆଜ୍ଞା। ଦେଖନ୍, ଇ ଯେନ୍ଟା ଅଲଗାଟା ଲୋଡ୍ ନାଇଁ, ଏଇଟା ନୂଆଟା ଆସିଛେ ଏବେ ଆମର ଓଡ଼ିଶା ଲାଗି, ଯେନ୍ଟା କି ଆମ ମନରେଗା ଯେତେ ବି ଆମ ୱାର୍କର ଜବ୍ କାର୍ଡରେ କାମ କରୁଛନ୍, ତାଙ୍କର ଲାଗି ଏଇଟା ସୁବିଧା ଅଛେ। ତ ଇନେ ଦେଖନ୍, ଆପଣ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣଙ୍କର ମୋବାଇଲ ଖୁବ୍ ବେଲ୍ ତକ୍ କିନ୍ଦ୍ରବା, ପୁରା ରଗଜେତି କିନ୍ଦ୍ରବା ନା ବନେ ବେଲ୍ ତକ୍। ଟିକେ ହରବର ନାଇଁ ହେବେ, ଧୈର୍ଯ୍ୟ ଧରିକି ଦେଖିବେ, ଆରାମସେ ଶିଖି ପାରବେ। ଗୋଟେ ଥର ଏଇ ଭିଡ଼ିଓ ଦେଖି ଦେଇଛନ୍ ବୋଇଲେ ପୁରା ବିନ୍ଦାସ ଆପଣ ରହିପାରବେ ଆଜ୍ଞା, ଅତି ସହଜ ଭାବରେ ଶିଖି ପାରବେ ଆର୍ ନିଜର କାମ ମାନେ ଜାଣିପାରବେ କି ଆପଣଙ୍କର ଜବ୍ କାର୍ଡରେ କେତେ ଟଙ୍କା ଆସଲା, କେତେ ଗଲା, ସବୁ ଡିଟେଲ୍ ଜାଣିପାରବେ। ତ ଧୈର୍ଯ୍ୟ ଧରିକି ଗୋଟେ ଥର ୱାନ୍ ଟାଇମ୍ ଆପଣ ଶିଖିଗଲେ ଆପଣଙ୍କର କିଛି କରବାକେ ନାଇଁ ପଡ଼େ ଆଜ୍ଞା, ହେତ୍କି ମୁଇଁ ଆପଣଙ୍କୁ ଗ୍ୟାରେଣ୍ଟି ଦେଇକରି କହୁଛେଁ। ତାପରେ ଦେଖନ୍, ଇନେ କାଏଁ କରିବେ, ଓପନ୍ ଅପସନ୍ରେ ସିଲେକ୍ଟ କରବେ। ଇନେ ଯେତେବେଲେ ଓପନ୍ ଅପସନ୍ରେ ଆମେ ସିଲେକ୍ଟ କରୁଛୁଁ, ଇ ଭଳିଆ ଆପଣଙ୍କର ଜନ୍ ମନରେଗା ଲେଖା ହଉଛେ ଆଜ୍ଞା। ତାପରେ ଆଜ୍ଞା ଦେଖନ୍, ଇନେ ଲେଖା ହଉଛେ ଅଲ୍ we, ଆମେ ସିଲେକ୍ଟ କରଲେ କହୁଛେ, ଯେନ୍ଟା କି ଆମେ ଓପନ୍ ଅପସନ୍ରେ ସିଲେକ୍ଟ କର୍ମା। ଯେତେବେଲେ ଆମେ ଓପନ୍ ସିଲେକ୍ଟ କଲୁ, ଅଲ୍ we ଲେଖା ହଉଛେ, ଏଇଟା ଆମେ ସିଲେକ୍ଟ କର୍ମା। ସିଲେକ୍ଟ କରି ସାରିଲା ପରେ ଦେଖନ୍, ଆପଣକେ ବହୁତ ପ୍ରକାର ଅପସନ୍ ବତାବା, know your worker, attendant, payment, ଏନ୍ତା କେତେ ନି କେତେ ସବୁ ଦେଇଛେ। ତ ଇଟା ସିଲେକ୍ଟ କଲେ ବି କିଛି ନି ଆସେ ଆଜ୍ଞା, ଦେଖନ୍ କିଛି ନି ଆସେ। ତ ଆମକେ କାଏଁ କରା ପଡ଼ବା? ପହେଲା ଆମକେ ରେଜିଷ୍ଟ୍ରେସନ୍ କରବାକେ ପଡ଼ବା ଆଜ୍ଞା। ଇନେ GPSଟା ଅନ୍ କର ବୋଲି କହୁଛେ, ଆମେ GPSଟା ଅନ୍ କରିଦେମା। ଇନେ ମୋର୍ ଲୋକେସନ୍ଟା ଅନ୍ କର ବୋଲୁଛେ, ତ ଇ ଲୋକେସନ୍ଟା ଦେଖନ୍, ଯେନ୍ଟା କି ଆମେ ମୋବାଇଲର ଲୋକେସନ୍ଟା ଅନ୍ କରିଦେମା। ଅନ୍ କରିଦେଇକରି ବ୍ୟାକ୍ କରିକି ପଲେଇ ଆସ୍ମା। ପଲେଇ ଆସ୍ଲା ପରେ ଦେଖନ୍ କାଏଁ କରବେ, ଆପଣ କାଏଁ କରବେ ଦେଖନ୍, ଇନେ ଆପଣ ଥ୍ରୀ ଡଟ୍ରେ ସିଲେକ୍ଟ କରବେ। ମନେ ରଖନ୍ ଆଜ୍ଞା, ପହେଲା ଦେଖନ୍ ଇନେ ଲେଖା ହେଇଛେ ଥ୍ରୀ ଡଟ୍ ଆଜ୍ଞା, ଇ ଉପରେ ଆପଣ ଦେଖେଇ ଦଉଛେଁ, ଇ ଜନ୍ ମନରେଗା ଉପରେ ଥ୍ରୀ ଡଟ୍ ଲେଖା ହେଇଛେ, ଇନେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣକେ ହୋମ୍, ଏବାଉଟ୍, ମନରେଗା ସବୁ ଜିନିଷ୍ ଦେଇଛେ ଆଜ୍ଞା। ତ ଆପଣ କାଏଁ କରବେ, ତଲେ ଗୋଟେ ଲେଖା ହେଇଛେ ରେଜିଷ୍ଟ୍ରେସନ୍ ଲେଖା ହେଇଛେ, ଇନେ ଆପଣମାନେ ସିଲେକ୍ଟ କରୁନ୍। ଟିକେ ଧ୍ୟାନ ଦେଇକରି ଦେଖୁଥନ୍, ନେହେଲେ ଆପଣମାନେ ହଇରାଣ ପଡ଼ିଯିବେ ଆଜ୍ଞା। ତାପରେ ପହେଲା ଇନେ କାଏଁ କରବେ, ମୋବାଇଲ ନମ୍ବର ଦେବେ। ତ ଇନେ ତାପରେ ନିଜର ନାମଟା ଦେବେ ଇନେ ଜାଗାରେ। ପହେଲା ଉପରେ ମୋବାଇଲ ନମ୍ବର, ତାପରେ ନାମ, ତାପରେ ଷ୍ଟେଟ୍ ଦେମା। ଷ୍ଟେଟ୍ କେନା ଦେମା ଆଜ୍ଞା? ଦେଖନ୍, ମୁଇଁ ଆପଣକେ ଆମର ଓଡ଼ିଶାଟା ସିଲେକ୍ଟ କଲି ଆଜ୍ଞା। ତାପରେ କାଏଁ କରବେ, ଇନେ କାଏଁ କରବେ ନା ନିଜର ଜିଲ୍ଲା, ଆପଣ ଯେନ୍ ଜିଲ୍ଲାରୁ ବିଲଙ୍ଗ କରୁଛନ୍ ସେ ଜିଲ୍ଲାଟା ସିଲେକ୍ଟ କରବେ। ଚାଲନ୍, ମୋର୍ ଜିଲ୍ଲାଟା ମୁଇଁ ଇନେ ସିଲେକ୍ଟ କରୁଛେଁ, କଳାହାଣ୍ଡି ମୁଇଁ ସିଲେକ୍ଟ କଲି। ତାପରେ ଆମର ଯେହେତୁ ନର୍ଲା ବ୍ଲକ୍ ଅଛେ, କେହିଁ ଗଲା, ଆସିଗଲା, ବାସ୍। ତାପରେ ଇନେ କାଏଁ କରମା, ଆପଣଙ୍କର ଯେନ୍ ପଞ୍ଚାୟତ ଥିବା, ତ ଆପଣ ଇନେ ଦୁଇ ପ୍ରକାର ଦେଇଛେ ଆଜ୍ଞା, ଗଭର୍ନମେଣ୍ଟ ଅଫିସିଆଲି, ମନରେଗା ଫାଉଣ୍ଡେସନ୍ ୱାର୍କର। ତ ଆପଣ କାଣା କରବେ, ଇ ମନରେଗା ଫାଉଣ୍ଡେସନ୍ ୱାର୍କର ଇନେ ଆପଣମାନେ ସିଲେକ୍ଟ କରବେ ଆଜ୍ଞା। ତାପରେ ଇନେ ପିନ୍, ଆପଣକେ ଚାରଟା ନମ୍ବରର ପିନ୍ ବନାବା ପଡ଼ବା। ତ ଇନେ ମୁଇଁ ନିଜର ସୁବିଧା ହିସାବେ, ଆପଣମାନେ ପିନ୍ଟା ବନାବେ, ଆପଣଙ୍କର ଯେନ୍ତା ସୁବିଧା ଥିବା ସେ ହିସାବେ ଆପଣମାନେ ପିନ୍ ବନାବେ। ମୁଇଁ କରିଦେଉଛେ ମୋର୍ ସୁବିଧା ହିସାବେ। ମୋର୍ ପିନ୍ଟା ମୋର୍ ସୁବିଧା ହିସାବେ ମୁଇଁ ବନାଲି। ତାପରେ ଇନେ କାଏଁ କରବି, ଇନେ ମୋବାଇଲ ନମ୍ବରଟା ମୁଇଁ ସିଲେକ୍ଟ କରବି। ତାପରେ ଇନେ ସବମିଟ୍ ଅପସନ୍ରେ ସିଲେକ୍ଟ କରିଦେମା ଆଜ୍ଞା। ସବୁ ହେଇସାରଲା। ହେଇସାରଲା ପରେ କାଏଁ କରବେ? ସବମିଟ୍ ଅପସନ୍ ଦେଖୁଥନ୍ ଧ୍ୟାନ ଦେଇକରି। ଆଉ ଥରେ ଯେନ୍ ପିନ୍ଟା ଆମେ ବନେଇଥିଲୁ, ସେ ପିନ୍ଟା ଆଉ ଥରେ ଆପଣକେ ବନାବାର୍ ଲାଗି କହୁଛେ ଆଜ୍ଞା। ନାଇଁ, ନାଇଁ, ସରି, ଆମର ମୋବାଇଲକେ ଗୋଟେ OTP ଯିବା। ଯେନ୍ ନମ୍ବର ଆପଣ ରେଜିଷ୍ଟ୍ରେସନ୍ ଦେଇଥିଲେ, ସେ ନମ୍ବର ଗୋଟେ OTP ଯିବା ବୋଲି କହୁଛେ ଏଇନେ। ତ ଯେନ୍ ନମ୍ବର ଆପଣ ଦେଇଥିଲେ, ସେ ନମ୍ବର OTP ଯିବା। ସେ OTPଟା ଏଇ ଜାଗାରେ ଭରିଦେବେ। ଭରି ଦେଇକି ସାରଲା ପରେ ଇନେ ଦେଖନ୍, ସବମିଟ୍ ଅପସନ୍ରେ ଆପଣମାନେ ସିଲେକ୍ଟ କରବେ ଆଜ୍ଞା। ଆପଣଙ୍କର ମୋବାଇଲ ଯେନ୍ଟା ଦେଇଥିଲେ ପହଲା, ଯେତେବେଳେ ରେଜିଷ୍ଟ୍ରେସନ୍ କରିଥିଲେ, ସେନ OTP ଆସବା, ସେ OTPକେ ଇନେ ସବମିଟ୍ କରିଦେବେ। ସେ OTPଟା ଆମେ ଦେମା, ଦେଇ ସାରଲା ପରେ ସବମିଟ୍ ଅପସନ୍ରେ ସିଲେକ୍ଟ କରିଦେମା। ଯେତେବେଲେ ଦେଖୁନ୍, ଆମର କାଣା ଲେଖଲା? ସବମିଟ୍ ସକ୍ସେସଫୁଲ୍ ଲେଖଲା। ଆମେ ଇନେ ସିଲେକ୍ଟ କଲୁ ଆଜ୍ଞା। ଇନେ ସିଲେକ୍ଟ କଲା ପରେ ଦେଖୁନ୍, ଓକେ ଅପସନ୍ରେ ଆମେ ସିଲେକ୍ଟ କରିଦେମା। ତାପରେ ଇନେ ଦେଖୁନ୍, ଆପଣଙ୍କୁ ବହୁତ ପ୍ରକାର ଅପସନ୍ ଦେଖାବା। ତ ଏବେ ଆସନ୍ ଦେଖମା, ଆପଣ କେତେଟା ପେମେଣ୍ଟ ପାଇଛନ୍, କାଣା କରିଛନ୍, ସମ୍ପୂର୍ଣ୍ଣ ଡିଟେଲ୍ ଆପଣ କେନ୍ତା ଜାନବେ ଆଜ୍ଞା? ସେଥିଲାଗି ହେଲେ ଆପଣକେ ଦେଖୁନ୍, ଇନେ ଗୋଟେ ଲେଖା ହେଇଛେ ଆପଣ Know your worker attendant payment, ଇନେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣ ଯେନ୍ ପିନ୍ଟା ବନେଇଥିଲେ, "Please enter PIN your to process" ଲେଖୁଛେ। ତ ଆପଣ ଯେନ୍ ପିନ୍ଟା ବନେଇଥିଲେ, ସେ ପିନ୍ଟା ଆପଣକେ ଦେବାକେ ପଡ଼ବା। ମୁଇଁ ଯେନ୍ ପିନ୍ଟା ବନେଇଥିଲି, ସେ ପିନ୍ଟା ଇନେ ମୁଇଁ ଭରି ଦଉଛେ ଆଜ୍ଞା। ଦେଖୁନ୍, ଆପଣ ସାମନେ ମୁଇଁ ଭରିଦେଲି। ଭରି ଦେଇ ସାରଲା ପରେ ଦେଖୁନ୍, ଆପଣ କାଣା ଲେଖୁଛେ, ଷ୍ଟେଟ୍, ଇନେ ଷ୍ଟେଟ୍ଟା ସିଲେକ୍ଟ କରବେ। ଯେହେତୁ ଆମେ ଓଡ଼ିଶାରେ ସିଲେକ୍ଟ କରୁଛୁଁ, ତେଣୁକରି ଆମେ ଓଡ଼ିଶା ସିଲେକ୍ଟ କର୍ମା। ତାପରେ ଡିଷ୍ଟ୍ରିକ୍ଟ, ଆମେ ନିଜର ଡିଷ୍ଟ୍ରିକ୍ଟଟା ଇନେ ଭରବେ। ମୁଇଁ ଯେନ୍ ଡିଷ୍ଟ୍ରିକ୍ଟ, ମୋର୍ ହଉଛେ କଳାହାଣ୍ଡି ଡିଷ୍ଟ୍ରିକ୍ଟ, ଆପଣଙ୍କର ଯେନ୍ ଡିଷ୍ଟ୍ରିକ୍ଟ ଥିବେ ସେ ଡିଷ୍ଟ୍ରିକ୍ଟ ଭରବେ। ତାପରେ ଦେଖୁନ୍, ଇନେ ବ୍ଲକ୍ ଦେଇଛେ, ଆପଣ ଯେନ୍ ବ୍ଲକ୍ ଥିବେ ସେ ବ୍ଲକ୍ଟା ଇନେ ଭରିଦେବେ ଆଜ୍ଞା। ପୁରା ବଢ଼ିଆ ତରିକାରେ ଆପଣକେ ଶିଖଉଛେଁ, ପୁରା ବଢ଼ିଆ ହିସାବେ ଶିଖନ୍, କାମ ଗୁଟେ ଶିଖିଥନ୍, ଆପଣଙ୍କର ଭବିଷ୍ୟତରେ କାମରେ ଆସବା। ପଢ଼ା ପାଠକିଟା ସପଟା ଦେଖିଦେବେ ଆରାମସେ, ଆପଣଙ୍କର ଲୋକମାନେ ଆପଣଙ୍କ ଉପରେ ବହୁତ ଭରସା କରବେ। ତ ଏନ୍ତା ହିସାବେ ଆପଣମାନେ ସବୁ ସିଲେକ୍ଟ କରବେ। ପହଲା ଦେଖୁନ୍, ଓଡ଼ିଶା ଦେଲୁ, ଡିଷ୍ଟ୍ରିକ୍ଟ, ବ୍ଲକ୍, ପଞ୍ଚାୟତ, ଗାଁ, କେନ୍ ଗାଁ ଦେଲୁ। ତାପରେ ରହେଲା ଫ୍ୟାମିଲି ID। ଆପଣଙ୍କର ସମସ୍ତଙ୍କର ଏଇଟା ପ୍ରଶ୍ନ ରହେବା, ଫ୍ୟାମିଲି ID ବୋଇଲେ କାଁଟା? ଫ୍ୟାମିଲି ID ନାଇଁ ଦେଲେ ବି କିଛି ଅସୁବିଧା ନାଇଁ। ତାପରେ କହୁଛେ ଆଜ୍ଞା, search by job card number। ଆପଣ ଜବ୍ କାର୍ଡ ନମ୍ବର ଦେଇକରି ବି ଚେକ୍ କରିପାରବେ। ତ ଇନେ ଦେଖୁନ୍, ଇ ଜବ୍ କାର୍ଡ ନମ୍ବର କେନ୍ତା ପାଇବେ, ଆସନ୍ ମୁଇଁ କହିଦଉଛେ ଆପଣକେ ଆଜ୍ଞା। ଆପଣର ମୋବାଇଲର ଯେକୌଣସି ବ୍ରାଉଜରଟେ ଓପନ୍ କରବେ। ଓପନ୍ କରି ସାରଲା ପରେ କାଏଁ କରବ, ଆପଣ ଲେଖବେ JOB, job card, job card list, LIST। ଦେଖୁନ୍, ଆପଣ ସାମନେ ଏତ୍କି ଲେଖିକରି ସର୍ଚ୍ଚ କରିଦଉଛେଁ। ପୁରା ଏତ୍କି ଲେଖିକରି ସର୍ଚ୍ଚ କଲା ପରେ ଇନେ ଜବ୍ କାର୍ଡର ତଲେ ଅପସନ୍ ଦେଇଛେ, ଇନେ ସିଲେକ୍ଟ କରବେ। ଇନେ ସିଲେକ୍ଟ କରି ସାରଲା ପରେ ଦେଖୁନ୍, ଇନେ ଆପଣ କାଏଁ କରବେ, ପହଲା ଓଡ଼ିଶା ଦେବେ, ଡିଷ୍ଟ୍ରିକ୍ଟ, ବ୍ଲକ୍, ପଞ୍ଚାୟତ, ଇ ସବୁ ଡିଟେଲ୍ ଭରି ଦେଇକରି ଆପଣମାନେ ଆପଣଙ୍କର ଜବ୍ କାର୍ଡ କାଢ଼ିଦେବେ। କରିଦେଇ ସାରଲା ପରେ ଦେଖୁନ୍, ଆପଣଙ୍କର ଗାଁରେ ଯେତ୍କି ଲୋକ୍ ଜବ୍ କାର୍ଡରେ ଥିବେ, ସମସ୍ତଙ୍କର ନାଁଟା ପଲେଇ ଆସଲା। ତାପରେ କାଏଁ କରିବେ, ଆପଣ କେନ୍ତା ଖୁଜବେ ଆଜ୍ଞା? ଯେତେ ଲୋକ୍ ଖୁଜବେ, କେନ୍ତା ହିସାବେ ଖୁଜି ପାରବେ? ସବୁ ଡିଟେଲ୍ ଖୁଜବା ଲାଗି ଆପଣଙ୍କର ଅସୁବିଧା। ତ ଏଥିଲାଗି ହେଲେ କାଏଁ କରବେ, ଦେଖୁନ୍, ଆପଣକେ କାଏଁ କରବେ, ଇ ଯେନ୍ ଦେଇଛେ ଥ୍ରୀ ଡଟ୍ ଆଜ୍ଞା, ଇ ଥ୍ରୀ ଡଟ୍ ନେ ସିଲେକ୍ଟ କରବେ। ଥ୍ରୀ ଡଟ୍ ନେ ସିଲେକ୍ଟ କରି ସାରଲା ପରେ କାଏଁ କରବେ, ଇନେ ଗୋଟେ ଲେଖା ହେଇଛେ ଫାଇଣ୍ଡ ଏ ପେଜ୍ ଲେଖା ହେଇଛେ। ଦେଖୁନ୍, ଫାଇଣ୍ଡ ଇନ୍ ପେଜ୍, ଇନେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରୁଛନ୍, ଆପଣ ଯାର୍ ନାଁରେ ଖୁଜବା ଲାଗି ଚାହୁଁଛନ୍, ତାର୍ ନାଁଟା ଆପଣମାନେ ଖୁଜି ପାରବେ, ଆର୍ ସେନେ ଜବ୍ କାର୍ଡ ନମ୍ବରଟା କାଢ଼ିଦେବେ ଆଜ୍ଞା। ଆପଣ ଯାରଟା ଦେଖବା ଲାଗି ଚାହୁଁଛନ୍, ଇନେ ଲେଖା ହେଇଛେ ଉପରେ ଜବ୍ କାର୍ଡର ନମ୍ବର ଲେଖା ହେଇଛେ। ଇ ଜବ୍ କାର୍ଡର ନମ୍ବରକେ ଆପଣମାନେ କାଏଁ କରବେ, ଇନୁ ମୁଡ଼ସାନୁ କପି କରିଦେବେ। ଚାଲନ୍, ମୁଇଁ ଆପଣ ସାମନାରେ କପି କରିଦଉଛେଁ। କପି କରିଦେଇ ସାରଲା ପରେ କାଏଁ କରବେ ଆଜ୍ଞା, ଦେଖୁନ୍, ବ୍ୟାକ୍ କରି ପଲେଇ ଆସଲା ପରେ search by job card number ଲେଖା ହେଇଛେ, ଇନେ ଆପଣମାନେ ସିଲେକ୍ଟ କରବେ। ଆମେ ଯେନ୍ ଜବ୍ କାର୍ଡ ଖୋଜିଥିଲୁ, ସେ ଜବ୍ କାର୍ଡ ନମ୍ବରଟା ଇନେ ଆମେ ଏଣ୍ଟର କରିଦେମା। ଏଣ୍ଟର କରିଦେଇ ସାରଲା ପରେ ସର୍ଚ୍ଚ ଅପସନ୍ରେ ଆମେ ସର୍ଚ୍ଚ କରିଦେମା। ଯେତେବେଲେ ସର୍ଚ୍ଚ କରିଦଉଛୁଁ, ତାପରେ ଆମେ କାଏଁ କରବା, ତଲକେ ଟିକେ ପଲେଇ ଆସମା। ପଲେଇ ଆସଲା ପରେ ଦେଖୁନ୍, ଜବ୍ କାର୍ଡରେ ଯେତ୍କି ଯେନ୍ଟା ଥିଲା ସେ ଡିଟେଲ୍, ସବୁ ଡିଟେଲ୍ ଏନ୍ତା ଆପଣମାନେ ଦେଖି, ଆପଣଙ୍କର କେତେ ଜଣ ଅଛନ୍, କାଣା ଅଛନ୍, ଦେଖିପାରୁଥିବେ। ମୋର୍ ନାଁ ବି ଅଛେ, ମୋର୍ ୱାଇଫ୍ର ନାଁ, ସମସ୍ତଙ୍କର ନାଁଟା ଇନେ ଅଛେ। ତ ତାପରେ ଦେଖ, ପେମେଣ୍ଟ, ଇନେ ଲେଖା ହେଇଛେ ପେମେଣ୍ଟ। ଆପଣ କେନ୍ ଟାଇପ୍ର ପେମେଣ୍ଟ ଅଛେ ଦେଖୁନ୍, ଆପଣ କେତେଟା ପେମେଣ୍ଟ ହେଇଛେ, କାଣା ହେଇଛେ, ସବୁ ଡିଟେଲ୍ ଏନ୍ତା ଗୁଟେ ଗୁଟେ କରି ଆପଣମାନେ ଦେଖବାର୍ ଲାଗି ପାଇପାରବେ ଆଜ୍ଞା। ତାପରେ ଆପଣ DBT active ଅଛେ କି ନାଇଁ କେନ୍ତା ଜାନବେ? ABPS ଲେଖା ହେଇଛେ, ABPS ବି ଦେଖିପାରୁଛନ୍ ଆପଣ ସାମନାରେ, ABPS ବି ଲେଖା ହେଇଛେ, ଆକ୍ଟିଭ୍ ଅଛେ ବୋଲି କହୁଛେ। ଏନ୍ତା ହିସାବେ ଆପଣମାନେ ସବୁ ଡିଟେଲ୍ ଗୁଟେ ଗୁଟେ କରି ଚେକ୍ କରିପାରବେ ଜବ୍ କାର୍ଡର। ମାନେ ଇ ଆପ୍କେ ଥରେ ଦୁଇ ଥର ଆପଣ ଭଲସେ ୟୁଜ୍ କଲେ ବୋଲେ ଆରାମସେ ଆପଣମାନେ ଜାଣିପାରବେ ଆଜ୍ଞା। ତ ଆପଣମାନେ ଜାଣିପାରଲେ ଯେ ଆପଣଙ୍କର ଯେନ୍ତା ସୁବିଧା ହଉଛେ, ସେ ହିସାବେ ଆପଣମାନେ କରିପାରବେ। ତ ଜବ୍ କାର୍ଡରେ ଆପଣମାନେ ଯେତେ ବି ଜିନିଷ୍ ଦେଖବାର୍ ଲାଗି ଚାହୁଁଛନ୍, ବହୁତ ଗୁଡ଼େ ଜିନିଷ୍ ଆପଣଙ୍କୁ ଦେଇଛେ। ତ ଆପଣଙ୍କର ସୁବିଧା ହିସାବେ ଦେଖୁନ୍, ଥ୍ରୀ ଡଟ୍ରେ ସିଲେକ୍ଟ କଲେ ବହୁତ ଗୁଡ଼େ ଅପସନ୍ ଦେଇଛେ। ଆପଣଙ୍କୁ ଯେନ୍ଟା ଚାହିଁଲେ ସେଟା ଜିନିଷ୍ ଆପଣଙ୍କର ଖୋଜି ପାରବେ। ଏନ୍ତା ହିସାବେ ନିଜେ ନିଜେ ଚେକ୍ କରିଦିଅନ୍। ଆଶା କରୁଛେଁ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ୍ ଲାଗିଥିବା। ପହଲା କରି ଯଦି ଦେଖୁଛନ୍ ବୋଲେ ନିହାତି ଭାବରେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥୁନ୍, କାଏଁ ଯେ ସଠିକ୍ ଖବର, ଜେନୁଇନ୍ ନ୍ୟୁଜ୍ ହିଁ ଆପଣମାନେ ଜାଣିପାରବେ, ଆରାମସେ ଘରେ ବସିକି ସବୁ ଜିନିଷଟା ଶିଖିପାରବେ।